So welcome back to the channel, guys. I hope କି ସମସ୍ତେ ଭଲରେ ଅଛ, ଖୁସିରେ ଅଛ। ଯଦି ଅଛ ତ ଭଲ କଥା, ଯଦି ନାଇଁ ନା ତ ହେଇଯିବ ୟାର ଲାଇଫ୍। ତ ଯେନ୍ତା କି ଆପଣମାନେ ମୋର ପଛଆଡ଼େ ଦେଖିପାରୁଥିବେ, the all new Vitpilen, Husqvarna Vitpilen 250 2024 model. ତ ଆଜି ଇଟାର ୱାକ୍ ଆରାଉଣ୍ଡ କର୍ମା ୟାର, ଇନେ କାଣା କାଣା ଫିଚର୍ସ ଅଛେ, କାଣା କାଣା ଚେଞ୍ଜେସ୍ ହେଇଛେ, କାଣା ନାଇଁ, ସେ ସବୁ ବତେଇବି ଆପଣମାନକେ। ତ ଚାଲ, ଡେରି ନାଇଁ କରିକିନା ଭିଡ଼ିଓକେ ଆରମ୍ଭ କରୁ। ସୋ ଫାର୍ଷ୍ଟ ଅଫ୍ ଅଲ୍ ୟାର ଦେଖ, ଲୁକ୍ ପୁରା ଚେଞ୍ଜ ହେଇଯାଇଛେ, ଗାଡ଼ି ବହୁତ ପୁରା ହିଁ ଚେଞ୍ଜ ହେଇଯାଇଛେ କହିପାର, ହେଲା। ଆଗେ ଇଟା ଟିକେ ମାନେ ବେଶୀ ମାସ୍, ବେଶୀ ପବ୍ଲିକକେ ଆପିଲ୍ ନାଇଁ କରି ପାରିଥାଏ, ବଟ୍ ଏବେ ଯାହା ଲାଗୁଛେ ଇନେ ବହୁତ ଗୁଡ଼ା ପ୍ରାକ୍ଟିକାଲିଟି ପକେଇ ଦେଇଛନ୍, ବହୁତ ଗୁଡ଼ା ଚେଞ୍ଜେସ୍ ଏନ୍ତା କରିଛନ୍ ଯେନ୍ଟା କି ଲୋକମାନେ ୟୁଜ୍ କରି ପାରବେ କମ୍ଫର୍ଟେବଲି ଗାଡ଼ିକେ। ନୋ ଡାଉଟ୍ ଇଟାର କ୍ୟାରେକ୍ଟର ଆଉ ସେ ଭଳିଆ ନାଇଁ ନା, ବଟ୍ କିଛି ଗୁଟେ ନୂଆ କରିକିନା, ବେଶୀ ପବ୍ଲିକକେ ଯେନ୍ତା ଇଟା ଭଲ୍ ଲାଗୁ, ହେ ହିସାବ ନେ ବନା ହେଇଛେ ୟାର। ଆଉ ଲୁକ୍ସ ତ ଦେଖ ୟାର, ମତେ ତ ବହୁତ ହି ଫ୍ୟୁଚରିଷ୍ଟିକ୍ ଦିଶଛି ଇଟା। ଯେନ୍ ସାଇଡ୍ ନୁ ବି ଦେଖନ୍, ବହୁତ ବଢ଼ିଆ ଲାଗ୍ସି ଇଟା। ତ କଥା ହେଇଯିମା ୟାର, ଇନେ ଏବେ ଆପଣମାନେ ନ୍ୟୁ ଷ୍ଟିଲ୍ ଟ୍ରେଲିସ୍ ଫ୍ରେମ୍ ଆଉ ସବ୍ ଫ୍ରେମ୍ ପାଇଯାଏସନ୍। ଆଗାଡ଼କେ ଆମା ତ ଦେଖିପାରବେ, ଇନେ ହେଡଲାଇଟ୍ରେ ଚେଞ୍ଜେସ୍ ହେଇଗଲା ନା, ଏବେ ଇନେ DRL ନାଇଁ ନା, କଷ୍ଟ କଟିଂ ଲାଗି କିଛି ନା କିଛି ତ କରବାର ଥିଲା। ତ ଇଟା ଅଲ୍ LED setup ଅଛେ ଇନେ। ଇଣ୍ଡିକେଟର୍ସ ମାନେ ବି ଆପଣମାନକେ LED ମିଲ ଯାଏସି। ତାପରେ ମୁଇଁ ଜଲେଇକିନା ଦେଖେଇ ଦଉଛେ ଆପଣମାନକେ, ଦେଖିପାରବେ। ତ ପଛଆଡ଼େ ବି ହେନ୍ତା ଅଛେ ୟାର, ଆପଣମାନକେ LED tail lamp ମିଲ ଯାଏସି ଆଉ ଇଣ୍ଡିକେଟର୍ସ ମାନେ ବି। ତ ୟା, ଆର୍ ଗୁଟେ ମିନିଟ୍, ଇ ଚାବିକେ ଦେଖ ୟାର, କାଣା ଲାଗୁଛେ, ମାନେ ମାନବାକେ ପଡ଼ବା। ତ ଚલો, ଫାର୍ଷ୍ଟ କଥା ହେଇଯିମା ଇଟାର ଇଞ୍ଜିନ୍ ବିଷୟନେ, ଯେନେ କି ଆପଣମାନକେ 249.07 CCର single cylinder liquid cool engine ମିଲି ଯାଏସି। ଇନୁ ଆପଣମାନେ ପାୱାର ଫିଗର୍ସ ଦେଖଲେ ୟାର, 30.57 BHPର ପାୱାର ଆପଣମାନକେ ମିଲି ଯାଏସି, ଆଉ 25 ନ୍ୟୁଟନ ମିଟର୍ସ ଅଫ୍ ଟର୍କ କାଢ଼ିକିନା ଇଞ୍ଜିନ୍ ଦେସି ଆପଣମାନକେ। ତାପରେ ଫ୍ରଣ୍ଟ ଆଡ଼କେ ଯିମା ୟାର, ତ ଇନେ ଦେଖିପାରବେ ଏବେ ଆପଣମାନକେ ଇନେ 320 mmର ଡିସ୍କ ମିଲିଗଲା ନା। ତ କ୍ୟାଲିପର ଆପଣମାନକେ ବାଇବ୍ରେ ତରଫନୁ ମିଲି ଯାଏସି। ୟାର ପଛ ଆଡ଼କେ ହେନ୍ତା ଇଟା 240 mmର ଡିସ୍କ ପ୍ଲେଟ୍ ଆପଣମାନକେ ଇନେ ମିଲି ଯାଏସି। ଡୁଏଲ୍ ଚ୍ୟାନେଲ୍ ABS ଅଛେ, ପ୍ଲସ୍ ଆପଣମାନେ ସୁପର ମୋଟୋ ମୋଡ୍ରେ ଆପଣମାନେ ରିୟର ABS of କରିପାରବେ, ଆପଣମାନଙ୍କର ପାଖେ ଅପସନ୍ ଅଛେ ଏଟା। ନେକ୍ସଟ ଯିମା ୟାର ଟାୟାର୍ସ ଆଡ଼କେ, ତ 17 ଇଞ୍ଚର ଏଲୟ ଆପଣମାନକେ ମିଲିଯିବା। ଫ୍ରଣ୍ଟରେ ଆପଣମାନକେ 110/70ର ଟାୟାର ମିଲସି, ଯେନ୍ଟା କି MRFର ରେଭ୍ସ FC1ର ଟାୟାର ହେ। ହେନ୍ତା ହିଁ ରିୟର ନେ ବି ଆପଣମାନକେ 150/60ର ମିଲି ଯାଏସି ୟାର ଟାୟାର। ଇଟା ବି ରେଡିଆଲ ଟାୟାର ମାନେ ଦୁଇଟା ଯାକ। ଓକେ, ନେକ୍ସଟ କଥା ହେଇଯିମା ୟାର ସସ୍ପେନ୍ସନ୍ ଉପରେ। ତ ଫ୍ରଣ୍ଟରେ ଆପଣମାନକେ WP Apexର 43 mmର USD forks, upside down USD forks ମିଲି ଯାଏସି। ସିମିଲାରଲି ପଛ ଆଡ଼କେ ଯିମା ତ ଆପଣମାନକେ ଏବେ off side monoshock preload adjustable suspension ମିଲି ଯାଏସି ୟାର। ତ ୟାର ଅଫ୍ ସାଇଡ୍ ମୋନୋସକ୍ ୟୁଜ୍ କଲେ କାଁ ହେଲା ନା, ଏଟାର ଗ୍ରାଉଣ୍ଡ କ୍ଲିୟରେନ୍ସ ବି ବଢ଼ି ଯାଇଛେ, ତାର ସାଙ୍ଗେ ସାଙ୍ଗେ ସିଟ୍ ହାଇଟ୍ ବି ପ୍ରିଭିୟସ୍ ଜେନେରେସନ୍ ଅପେକ୍ଷା କମି ଯାଇଛେ ୟାର। ଏବେ ଇନେ ଆପଣମାନକେ ଗ୍ରାଉଣ୍ଡ କ୍ଲିୟରେନ୍ସ ମିଲି ଯାଏସି 180 mmର, ଆରୁ ସିଟ୍ ହାଇଟ୍ ଆପଣମାନକେ ମିଲିଯିବା 820 mmର। ଓକେ, ତ ବହୁତ ଭଲ୍ ହେଇଛେ ୟାର। ଫୁଏଲ୍ ଟ୍ୟାଙ୍କ ଆଡ଼କେ ଆସ୍ମା ତ ଏବେ ଇଟା ବି ବଢ଼ି ଯାଇଛେ ୟାର, 13.5 ଲିଟର୍ସର ଟାଙ୍କି ହେଇଗଲା ନା ଏବେ ଇଟା। ଆଉ ପଛଆଡ଼େ ଚେଞ୍ଜେସ୍ ତ ଦେଖଲେ ଆପଣମାନେ, ଆଗରୁ ନମ୍ବର ପ୍ଲେଟ୍ ଇ ଫେଣ୍ଡର ନାଇଁ ଥାଇ, ଯେନ୍ଟା କି ଗୋଟେ ଟାୟାର ହଗର ସାଙ୍ଗେ ଇନେ ଆଟାଚ୍ ଥିଲା, ଏବେ ଏଟା ଇନେ କରିଦେଲା ନା, ବହୁତ ଚଉଡ଼ା ଲାଗ୍ସି, ୱାଇଡ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ସିଟ୍ ନେ ବହୁତ ବଡ଼ ଚେଞ୍ଜ ହେଇଛେ ୟାର, ହେଲା। ଏବେ ଟିକେ ଲମ୍ବା ସିଟ୍ ଆଉ ଅପଗ୍ରେଡେଡ୍ ଅଛେ। ଇନେ ଗୋଟେ ଷ୍ଟ୍ରାପ୍ ଦେଖିପାରବେ ଆପଣମାନେ ଭିଟପିଲିୟନର। ଓକେ, ଆଉ ଏଟାର ଗ୍ରାବ୍ ରେଲ୍ ବି ଏବେ ଟିକେ ବଡ଼ ହେଇଗଲା ନା। ତ ବାକି ଯିମା ଇଆଡ଼କେ, ତ ଫ୍ରଣ୍ଟ ତ ଆପଣମାନେ ଦେଖିପାରବେ ହ୍ୟାଣ୍ଡେଲ୍ ଚେଞ୍ଜ, ଲଗଭଗ ଚେଞ୍ଜ। ଆଉ ଯେନ୍ ସେଟଅପ୍ ଆପଣମାନକେ ଡ୍ୟୁକ୍ 390 ଆଉ ଡ୍ୟୁକ୍ 250ର ଜେନେରେସନ୍ 3ରେ ଏବେ ଯେନ୍ଟା ମିଲୁଛେ, ସେଇ ସେଟଅପ୍ ହିଁ ଇନେ ଆପଣମାନକେ ଦେଖବାକେ ମିଲୁଛେ, ଦେଖି ଦେଖନ୍। ଓକେ, ତ ଇଟା ବହୁତ ବଢ଼ିଆ ବଢ଼ିଆ ଚେଞ୍ଜେସ୍ କରିଛେ ଏଥର ଗାଡ଼ି। ତାପରେ କ୍ଲଚ୍ ଆଡ଼କେ ଯିମା ତ ସ୍ଲିପର କ୍ଲଚ୍ ହେ ୟାର, ହେଲା। ତ ଟାଉନ୍ ନେ ୟୁଜ୍ କରନ୍ କି ହାଇୱେରେ, no problem at all. Ride by wire ମିଲ ଯାଏସି ଆପଣମାନକେ, ତ ଥ୍ରଟଲ୍ ରେସ୍ପନ୍ସ I Hope ବହୁତ ହି ଭଲ୍ ଥିବା। ଆଉ ଓଭରଅଲ୍ ତ ଆପଣମାନକେ ଦେଖେଇଲି, ବାଇକ୍ ବହୁତ ହି ଚେଞ୍ଜ ହେଇଯାଇଛେ ଆଗର ଅପେକ୍ଷା। ଫେଣ୍ଡର ଆଗରଟା ଦେଖୁନ୍ କେତେ ସଲିଡ୍ ଆର୍ ଏକ ନମ୍ବର ଦିଶୁଛେ ୟାର। ତ ୟେସ୍, ଏବେ ଇନଷ୍ଟ୍ରୁମେଣ୍ଟ କ୍ଲଷ୍ଟର ଆଡ଼କେ ନେଇ ଯାଏସି ଆପଣମାନକେ, କାଣା କାଣା ମୋଡ୍ସ ଅଛେ ହେଟା ବି ଆମମାନେ ଦେଖିଦେମା। ଇନେ ଆପଣମାନକେ 5 ଇଞ୍ଚର LCD display ମିଲ ଯାଏସି। ଆଉ ଆପଣମାନକେ ସବୁ କଣ୍ଟ୍ରୋଲ୍ସ ଇନେ ହିଁ ମିଲଯିବା, ଇନେ ଟଗଲ୍ କି ଇନେ। ତ ଦେଖମା କାଣା କାଣା ଅଛେ। ଇନେ ଆପଣମାନଙ୍କର ନ୍ୟୁଟ୍ରାଲ ଇଣ୍ଡିକେଟର ଅଛେ, ABS, ଦେନ୍ ଇଞ୍ଜିନ୍, ଆଉ ଏଇଟା ଆପଣମାନଙ୍କର ବ୍ଲିଙ୍କର୍ସର ଇଣ୍ଡିକେସନ୍ ଦେଇ ଦଉଛେ ୟାର, କେନ୍ ଆଡ଼େ ଆପଣମାନେ କରିଛନ୍। ଓକେ, ଆଉ ଇଆଡ଼େ ଇ ଲଗେ। ଦେନ୍ we got ଦ, ଇନେ ଆପଣମାନଙ୍କର ଲାଇଟ୍ର ଇଏ ଅଛେ, ଯେନ୍ଟା କି ଇ ଲଗେ ସୁଇଚ୍ ଅଛେ, ଦେଖନ୍। Okay, pass and we go for that. ତାପରେ ଏଇଟା ଗିୟର ଇଣ୍ଡିକେଟର, ଏଇଟା ଟେମ୍ପରେଚର ଇଣ୍ଡିକେଟର, ଇନେ ଫୁଏଲ୍ ଇଣ୍ଡିକେଟର ଅଛେ, ଏଇଟା RPM metre ଏ ୟାର, ହେଲା। ଆଉ ଏଇଟା ଆପଣମାନଙ୍କର ଓଡୋମିଟର କହିପାର। ତ ଏବେ ଯିମା, ସେଟିଙ୍ଗସ୍ ନେ ଦେଖମା କାଣା କାଣା ଅଛେ। ତାର ଲାଗି ଆପଣମାନକେ ଏଇଟା ଦବେଇବାକୁ ପଡ଼ବା। ଦେଖବେ, ଏନେ ଟ୍ରିପ୍ 1 ଆଏଲା, we can go for trip 2. ଆଉ ତାପରେ ଯଦି ଆମେ ଆର୍ ଭିତରକେ ଯିମା, ତ ଏନେ ଆପଣମାନେ ଦେଖିପାରବେ ABS mode, road, super ମୋଟୋ କରିପାରବେ ଆପଣମାନେ। ଦେନ୍ ବାଇକ୍ ଇନଫୋ ଦେଖିପାରବେ, ହେଲା, କେନ୍ତା କାଣା ଅଛେ ବ୍ୟାଟେରୀ, ଓଡୋମିଟରର ସବୁ କିଛି। ଦେନ୍ ଟ୍ରିପ୍ ଇନଫୋ ବି ପାଇଯିବେ ଏନେ, ଟ୍ରିପ୍ 1, ଟ୍ରିପ୍ 2ର। ଲ୍ୟାପ୍ ଟାଇମର୍ସ ଅଛେ। ସେଟିଙ୍ଗସ୍କେ ଯିମା ଭିତରକେ, ତ ଏନେ ଆପଣମାନଙ୍କର ଫେଭରାଇଟ୍ସ ଅଛେ। ଫେଭରାଇଟ୍ସ ନେ ଯଦି ଆପଣମାନେ ଯିବେ, ଆପଣମାନେ ସିଲେକ୍ଟ କରିପାରବେ କେନ୍ଟା ରଖବେ, କେନ୍ଟା ନାଇଁ। ଦେନ୍ କ୍ୱିକ୍ ସିଫ୍ଟର ପ୍ଲସ୍ ଅଛେ, ଯେନ୍ଟା କି ଆପଣମାନେ ଅନ୍ କି ଅଫ୍ କରିପାରବେ। ଏବେ ଅନ୍ ନେ ଥାଉ, ବେଟର୍ ଏ। ସିଫ୍ଟ ଲାଇଟ୍, କ୍ଲକ୍ ଆଉ ଡେଟ୍, ଇଟା ସବୁ ୟୁନିଟ୍ସ ମାନେ ଯାହା ସବୁ ବି ଇନୁ ଆପଣମାନେ ଏଟାକେ କରିପାରବେ ୟାର, ଚେଞ୍ଜ ହଉ ୟା ଫିର୍ ସେଟ୍। ତ ୟା, ଓଭରଅଲ୍ ତ ଗାଡ଼ି ବହୁତ ହି ଭଲ୍ ଅଛେ। ମୁଇଁ ହେତେବେଲେ ଭିତରେ ଥିଲା ବେଲକେ ନା ଦେଖେଇ ନାଇଁ ପାରଥେ। ମୋର୍ ହାଇଟ୍ ହେଲା 5 ଫୁଟ୍ 5 ଇଞ୍ଚ, ହେଲା। ଆପଣମାନକେ ଯେନ୍ତା କହିଥିଲି, 180 mm ର ଗ୍ରାଉଣ୍ଡ କ୍ଲିୟରେନ୍ସ ଆଉ 820 mm ର ସିଟ୍ ହାଇଟ୍ ସାଙ୍ଗେ ମୋର୍ କେନ୍ତା ଗୋଡ଼ ଖେଟୁଛେ ଦେଖିଦିଅନ୍। ଦୁଇ ସାଇଡ୍ ଯଦି ଦେବି ତ ଠିକ୍ ଠାକ୍ ଟିପ୍ ଟୋ କରି ହି ଯାଉଛେ ୟାର, ହେଲା। ଆଉ ଯଦି ୱାନ୍ ସାଇଡ୍ ଗୋଡ଼ ଦେବା ଟ୍ରାଏ କରବି ତ ଲାଗି ଯାଉଛେ ମୋରଟା, ଏତେ ପ୍ରୋବ୍ଲେମ୍ ନାଇଁ ହେବା। ଯଦି ଆପଣମାନଙ୍କର ହାଇଟ୍ ମୋର୍ ଠାନୁ ଟିକେ ଛୋଟ ଅଛେ ତ ଟିକେ ପ୍ରୋବ୍ଲେମାଟିକ୍ ହେଇପାରେ, ବଟ୍ ମୋର୍ ଠାନୁ ଯଦି ଅଧିକ ଅଛେ ତ ଆପଣମାନେ କିଛି ପ୍ରୋବ୍ଲେମ୍ ଫେସ୍ କରବାକେ ନାଇଁ ପଡ଼େ। ଲାଷ୍ଟଲି ଆପଣମାନକେ ଏବେ ଏକ୍ସଷ୍ଟ ନୋଟ୍ ଶୁନେଇ ଦଉଛେଁ ୟାର, ଶୁନି ଦିଅନ୍। ତ ୟାର, ଓଭରଅଲ୍ ବାଇକ୍ ମତେ ବହୁତ ହି ଭଲ୍ ଲାଗଲା। ଆଉ ଯାହା ଯାହା ସ୍ପେସିଫିକେସନ୍ ଅଛେ, ଯାହା ଯାହା ମାନେ ଇ ଗାଡ଼ି ଅଫର୍ କରସି, ମୁଇଁ ଆପଣମାନକେ ଇ ଭିଡ଼ିଓ ଥ୍ରୁ ନୁ ଜଣେଇବାକେ ଚେଷ୍ଟା କରିଛେଁ। ତ ଯାହା ବି କ୍ୱେରିଜ୍ ଥିବା, ଆପଣମାନେ ହସ୍କଭର୍ନା KTM ଭବାନୀପାଟଣାକେ କଣ୍ଟାକ୍ଟ କରିପାରବେ। ଇନେ କେନେ ନମ୍ବର ବି ଆସୁଥିବା। ଏବେ ଭିତରକେ ଯିମା, ପ୍ରାଇସ୍ ପଏଣ୍ଟ ଉପରେ କଥା ହେମା, କେନ୍ତା କାଣା ପ୍ରାଇସ୍ ଅଛେ ଇଟାରଟା। ଆଉ ବାକି ଆପଣମାନେ ଜଣେଇବେ ମତେ, ପ୍ରାଇସ୍ ହିସାବ ନେ ହଉ କି ଫିଚର୍ସ ହିସାବ ନେ ହଉ, ଇ ଗାଡ଼ି ଆପଣମାନକେ କେନ୍ତା ଲାଗଲା। ଅନୁପ ଭାଇ ଅଛନ୍ KTM ଭବାନୀପାଟଣାର, ଯିଏ କି ମ୍ୟାନେଜର ଅଛନ୍ ୟା, ତାଙ୍କେ ପଚାରମା ପ୍ରାଇସ୍ ବିଷୟ ନେ, ସବୁ ଡିଟେଲ୍ସ ବିଷୟ ନେ। ତ ଚାଲ। ନମସ୍କାର। ନମସ୍କାର। Welcome to KTM Bhawanipatna. Thank you. ତ ଦାଦା, ଆମକେ ଜାନବାର ଅଛେ ହସ୍କଭର୍ନାର ପ୍ରାଇସ୍ କେନ୍ତା କାଣା ଅଛେ, ଆଉ ଯଦି କିଏ ଡାଉନ୍ ପେମେଣ୍ଟ ନେବା ତ କେତେ ପରସେଣ୍ଟେଜ୍ ଦେବାକେ ପଡ଼ବା, କାଣା ନି, ସେ ଡିଟେଲ୍ସ ଆମମାନକେ ଜାନବାର ଅଛେ। ଓକେ। ହସ୍କଭର୍ନା ଆମର ଭିଟବିଲାର ଏକ୍ସ ସୋରୁମ୍ ପ୍ରାଇସ୍ ଅଛେ 2,18,624। ଓକେ। Ex showroom. ଆପଣଙ୍କର ମାନେ ଅନ୍ ରୋଡ୍ ଆସିଯାଉଛେ 252। Okay. On road price. Okay. ଯଦି ଆପଣ ସେଟା ଫାଇନାନ୍ସ ଯଦି ନେବା ଚାହୁଁଛନ୍, ତ ଆପଣ 25-30% ଡାଉନ୍ ପେମେଣ୍ଟ ନେଇକିନା ଆପଣ ନେଇପାରିବେ। ଓକେ, ମିନିମମ୍ 30% ନା? ମିନିମମ୍ 30%। ଓକେ। ସିବିଲ୍ ସ୍କୋର ଯଦି ବେଟର୍ ଅଛେ, ଓକେ, ଆଉ କମ୍ରେ ବି ହେଇପାରବା। Okay, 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 okay. Minimum 30% ଧରିକରି ଚାଲ ନା। ଓକେ, ଓକେ। ତ ୟାର, ଆପଣମାନେ ଜାନଲେ କେନ୍ତା କାଣା ଅଛେ, କାଣା ନାଇଁ। ଆପଣମାନକେ ଇନେ ନମ୍ବର ବି ଦେଇଦେବି ମୁଇଁ KTM ଭବାନୀପାଟଣାର। ତ ଆପଣମାନଙ୍କର କିଛି ବି କ୍ୱେରି ଅଛେ ୟା ଫିର୍ KTM ବିଷୟ ନେ ହଉ ୟା ହସ୍କଭର୍ନା ବିଷୟ ନେ ହଉ, ଯାହା ବି ପଚାରବାର ଅଛେ, ଆପଣମାନେ ଇ ନମ୍ବର ନେ କଲ୍ କରନ୍ ୟାର। ଅନୁପ ଭାଇ ଅଛନ୍, ତାଙ୍କର ଷ୍ଟାଫ୍ ଅଛନ୍, ବହୁତ ବଢ଼ିଆ ସର୍ଭିସ ଦେସନ୍, ଏଟା ମୁଇଁ ମୋର୍ ତରଫନୁ କହୁଛେଁ। ଆଉ ବସ୍, I Hope କି ଇ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା। ଗାଡ଼ି ଆପଣମାନକେ କେନ୍ତା ଲାଗଲା, କେନ୍ତା ନାଇଁ, ତାର ସ୍ପେସିଫିକେସନ୍ ଆଉ ଇ ପ୍ରାଇସ୍ ରେଞ୍ଜ ନେ ଆପଣମାନକେ କେନ୍ତା ଲାଗଲା, କେନ୍ତା ନାଇଁ, ହେଟା ମତେ ଜଣେଇବ ୟାର, ହେଲା। ଆଉ ଗୁଟେ କଥା କହି ଦଉଛେଁ, କେନ୍ ମାନେ ଇ ଗାଡ଼ି ନେବାର କଥା ତ ଯେନ୍ ମାନକେ ଗୁଟେ, ଏବେ କାଣା ହେସି ନା, KTM ର ଅଧିକାଂଶ ଯେତ୍କି ଗାଡ଼ି ଅଛେ, ହେନେ ଆପଣମାନେ ଫ୍ୟାମିଲିକେ ବସେଇବାଟା ଟିକେ ମୁସ୍କିଲ ହେଇଯାଏସି। ବଟ୍ ଇଟାର ସିଟ୍ ୱାଇଡ୍ ଇନଫ୍ ଅଛେ, ଶାଢ଼ୀ ହଉ, ଡ୍ରେସ୍ ହଉ, ଯେନ୍ ଟେନସନ୍ ଥିସି ଆମର ଯେ ନାଇଁ, ଆମର ତ ସ୍ପୋର୍ଟସ୍ ବାଇକ୍ ହେ, ଚଲେଇଲେ କେନ୍ତା ହେବା କାଣା ନାଇଁ, ତ ଆପଣମାନେ ହେ ଜାଗାନେ ଆପଣମାନକେ KTM ର ପାୱାର ଦରକାର, ପରଫର୍ମାନ୍ସ ଦରକାର, ତ ଆପଣମାନେ ହସ୍କଭର୍ନା ଲାଗି ଯାଇପାରବେ। ଆଉ ଗୁଟେ ଜିନିଷ ଯେନ୍ଟା କି ମତେ ବି ବହୁତ ବାଧସି, ହେଟା ହେଲା ୟାର, ଏବେ ଗୁଟେ ଯେନ୍ KTM brand ସାଙ୍ଗେ ଯେନ୍ ଗୁଟେ ନାଁ ଛପି ଯାଇଛେ ଛପରି ବୋଲିକିନା, ହେଲା, ତ ସେ ଜିନିଷ ବି ଆପଣମାନକେ ଇ ଗାଡ଼ି ଧରଲେ ଫିଲ୍ ନାଇଁ ହୁଏ। ଆପଣମାନକେ ଏନ୍ତା ନାଇଁ ଲାଗେ ଯେ କି ଆପଣମାନକେ ଛପରି ଡାକବା ୟା ଫିର୍ ଆଉ କିଛି ୱେରେ ଡାକି ପାରେ। ନୂଆ ଗାଡ଼ି ଅଛେ, ବହୁତ ଭଲ୍ ଅଛେ ୟାର, ହେଲା। ନେକ୍ସଟ ଭିଡ଼ିଓ ନେ ଆପଣମାନେ ରାଇଡ୍ ରିଭ୍ୟୁ ବି ପାଇଯିବେ ସେ ଗାଡ଼ିଟା। ତ I Hope କି ଆଜି ଇ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା, ଇନଫର୍ମେଟିଭ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ଲାଇକ୍ କରନ୍, କମେଣ୍ଟସରେ ଜଣାଉନ୍ ଆପଣମାନକେ କେନ୍ତା ଲାଗଲା, କେନ୍ତା ନାଇଁ। ନିଜର ସାଙ୍ଗମାନଙ୍କର ସାଙ୍ଗେ ଯେତେ ପାରୁଛ ସେତେ ସେୟାର କର ୟାର। ଆଉ ବାସ୍, as I say always, tata, bye bye, Jay Hind.